ଜୁହାର। କରୋନା ଭାଇରସ୍‌କେ ହରାବାର୍ ଲାଗି ଭାରତ ସରକାର ଯେତେ ବି ପଦକ୍ଷେପ ନେଇଛନ୍, ସେ ଭିତରୁ ପ୍ଲେ ଷ୍ଟୋର୍‌ରେ ଆରୋଗ୍ୟ ସେତୁ ବୋଲି ଗୁଟେ ଆପ୍‌ଟେ ଅଛେ, ଯେଟାକି ଇନଷ୍ଟଲ୍ କରିକିରି ଆମେ ଭାରତ ସରକାରଙ୍କୁ ନିଜର ଆଡ଼ୁ ସାହାଯ୍ୟ କରିପାରମା। ଆରୋଗ୍ୟ ସେତୁ ଆପ୍ ଆଗରୁ କରୋନା କବଚ ବୋଲି ଗୁଟେ ଆପ୍‌ଟେ ଲଞ୍ଚ ହେଇଥିଲା ପ୍ଲେ ଷ୍ଟୋର୍‌ରେ, ସେତାନୁ ଇ ଆପ୍‌ଟା ଆହୁରି ଭଲ୍ ଅଛେ ଏବଂ ଇଟା ଆଣ୍ଡ୍ରଏଡ଼୍ ଆଉ ଆଇଫୋନ୍ ଦୁହି ମୋବାଇଲ୍ ଫୋନ୍‌କେ ସପୋର୍ଟ କରସି। ଆରୋଗ୍ୟ ସେତୁ ଆପ୍‌ଟା ରିଜନାଲ୍ ଲାଙ୍ଗୁଏଜ୍‌ରେ ଅଛେ। ଆରୋଗ୍ୟ ସେତୁର ଇଣ୍ଟରଫେସ୍ ବହୁତ ସିମ୍ପଲ୍ ଏ। ଜଣେ ଚାହିଁଲେ ଷ୍ଟେପ୍ ବାଇ ଷ୍ଟେପ୍ କେନ୍ତା କାମ୍ କରସି ଯେ ଆରାମସେ ଜାନି ପାରବେ ଆଉ ବୁଝି ବି ପାରବେ। ଆରୋଗ୍ୟ ସେତୁ ଆପ୍ ଡାଉନଲୋଡ଼୍ କଲା ବେଲେ ଆପଣ କିଛି ବି ଟେନସନ୍ ନାଇଁ ନେବେ। ଆପଣଙ୍କର କିଛି ପର୍ସନାଲ୍ ଇନଫର୍ମେସନ୍‌କୁ ସରକାର ୟୁଜ୍ ନାଇଁ କରେ। ଏଟା ଖାଲି କରୋନା ଭାଇରସ୍‌କେ ଫାଇଟ୍ କରବାର୍ ଲାଗି ହିଁ ଇନଫର୍ମେସନ୍ ନିଆଯାଉଛେ। ଆପଣଙ୍କର ପର୍ସନାଲ୍ ଇନଫର୍ମେସନ୍‌କେ କିଛି ବି କେହେ ୟୁଜ୍ ନାଇଁ କରନ୍। ଆରୋଗ୍ୟ ସେତୁ ଆପ୍‌ରେ ଆପଣ ନିଜର କିଛି ଡିଟେଲ୍ସ ଫିଲ୍ କରବେ, ଯେନ୍ତା ନେମ୍, ଏଜ୍, ପ୍ରଫେସନ୍, କାଣା କରସନ୍, ଟ୍ରାଭେଲ୍ ହିଷ୍ଟ୍ରି, କେନ୍‌କେ ଯାଇଥିଲେ, ଏଇଟା ସବୁ ଯଦି ଆପଣ ଫିଲ୍ କରବେ, ତାହେଲେ ଆରୋଗ୍ୟ ସେତୁ ଆପ୍ ଆପଣଙ୍କର ମୋବାଇଲ୍ ନମ୍ବରକେ ୟୁଜ୍ କରବା ଆଉ ଆପଣଙ୍କୁ ବତେଇଦେବା ଯେ ଆପଣ କେନ୍ସି କରୋନା ପେସେଣ୍ଟର ଆଖେ ପାଖେ ଥିଲେ, ଆସିଛନ୍ କି ନାଇଁ ବୋଲି ଆପଣଙ୍କୁ ବତେଇଦେବା। ଆରୋଗ୍ୟ ସେତୁ ଆପ୍‌ରେ ସେଲ୍ଫ ଆସେସମେଣ୍ଟ ଟେଷ୍ଟ ବୋଲି ଗୁଟେ ଅଛେ, ଯେନ୍ଟାକି ଆପଣ ତାକେ ଇନଫର୍ମେସନ୍ ଦେବେ, ଫିଲ୍ଅପ୍ କରବେ ବେଲେ ସେ ଆପଣଙ୍କର କରୋନା ଷ୍ଟାଟସ୍ ବତେଇଦେବା ଯେ ଆପଣ ଲୋ ରିସ୍କ କି ହାଇ ରିସ୍କ ବୋଲି। ଇ ଆପ୍ ଆପଣଙ୍କର ଲୋକେସନ୍ ଆଉ ବ୍ଲୁଟୁଥ୍‌କେ ବ୍ୟବହାର କରିକିରି ଆପଣଙ୍କର କରୋନା ସିମ୍ପଟମ୍ ଥିଲା ଲୋକର୍ ପାଖେ ଆପଣ ଥିଲେ କି ନାଇଁ ଥାଇ ବୋଲି ସେଟା ସେ ଜଣେଇଦେବା। ଆରୋଗ୍ୟ ସେତୁକେ ଆପଣ ଦେଇଥିବା ଡାଟାକେ ନେଇକିରି ହିଁ ସେ ଆପଣଙ୍କର ରିସ୍କ ବେଶୀ ଅଛେ କି କମ୍ ଅଛେ ଯେ ବତାବା। ଯଦି ଆପଣଙ୍କୁ କିଛି ଇନଫର୍ମେସନ୍ ଗଭର୍ନମେଣ୍ଟ ସାଙ୍ଗେ ସେୟାର କରବାର ଅଛେ, ତାହେଲେ ଆପଣ ସେ ହେଲ୍ପଲାଇନ୍ ନମ୍ବରକେ ୟୁଜ୍ କରିକିରି ଗଭର୍ନମେଣ୍ଟକେ ଇନଫର୍ମେସନ୍ ଦେଇପାରବେ। ଆରୋଗ୍ୟ ସେତୁରେ ଆପଣ ଯେନ୍ ବି ଇନଫର୍ମେସନ୍ ପାଇବେ, ସେଟା ଲେଟେଷ୍ଟ, ଅଥେଣ୍ଟିକ୍ ଆଉ ରାଇଟ୍ ଇନଫର୍ମେସନ୍ ଆଏ, ଯାହାକି ଆପଣ ହ୍ୱାଟ୍ସଆପ୍, ଟ୍ୱିଟର୍‌ରେ ସେୟାର କରିପାରବେ। କାଣା କରବେ, କାଣା ନାଇଁ କରନ୍, ସେଟା ସବୁ details Ministry of Health, Government of India ତରଫରୁ ପାଇପାରବେ। ତ ମୋର୍ ହିସାବରେ ଆମେ ସମସ୍ତେ ଆରୋଗ୍ୟ ସେତୁ ଆପ୍‌ଟି ଡାଉନଲୋଡ଼୍ କରବା କଥା ଆଉ ଫେକ୍ ହ୍ୱାଟ୍ସଆପ୍, ଫେସବୁକ୍ କିମ୍ବା ଫେକ୍ ନ୍ୟୁଜ୍‌କେ ସେୟାର ନାଇଁ କରବାର୍ କଥା। ତ ଆସୁନ୍ ଆମେ ସମସ୍ତେ ଇ ଆପ୍‌କେ ଇନଷ୍ଟଲ୍ କର୍ମା ଆଉ ଆମର୍ ଚିହ୍ନା ଜନା ସମକୁ ଇନଷ୍ଟଲ୍ କରବାର୍ ଲାଗି କହେମା। ମୁଇଁ ଇ ଆପ୍‌ର ଇନଷ୍ଟଲ୍ କରବାର୍ ଲିଙ୍କ୍ ଡେସ୍କ୍ରିପସନ୍‌ରେ ଦେଇଛେଁ। ମୁଇଁ ଆଶା କରୁଛେଁ ଆପଣଙ୍କୁ କରୋନା ଭାଇରସ୍ ଫାଇଟ୍ କରବାର୍ ଲାଗି ଆରୋଗ୍ୟ ସେତୁ ଉପରେ ବନିଥିବା ଭିଡ଼ିଓଟା ନିଶ୍ଚୟ ପସନ୍ଦ ଆସିଥିବା। ନିଶ୍ଚୟ ସବସ୍କ୍ରାଇବ୍ କରବେ ଆଉ ଲାଇକ୍ ବି କରବେ ଆଉ ଅଧିକାରୁ ଅଧିକା ସେୟାର କରୁନ୍। ଘରେ ରହୁନ୍ ଆଉ ସୁରକ୍ଷିତ ରହୁନ୍। ଜୁହାର।